ହ୍ୟାଲୋ ଗାଇସ୍, କେନ୍ତା ଅଛ ତମେମାନେ? ଭଲ୍ ଥିବ। ମୁଇଁ ଅଛେଁ ମାଣ୍ଡୋସିଲିରେ, ଆଉ ମାଣ୍ଡୋସିଲିରେ ବୁଢ଼ା ରାଜା ଯାତ୍ରା ଗୁଟେ ହେସି, ଯେନ୍ତା କି ବାହାଲେ ହେସି, ଆଉ ଆମେ ଯାଉଛୁଁ ଦେଖବାର୍ ଲାଗି। ଆଉ ରାସ୍ତାଟା ବି କେନ୍ତା ଅଛେ ଯେ ଦେଖି ପାରୁଥିବ, କାଏଁ ଯେ କି ଖେତ୍ ଖଲା ଯିବା ରାସ୍ତା ମାନେ। ଇଟା ସ୍କୁଲ ଗୁଟେ ଅଛେ, ଆଉ ସ୍କୁଲରେ ଛୋଟ୍ ଛୋଟ୍ ଛୁଆମାନଙ୍କର ଲାଗି ଏଟା ସ୍କୁଲ, ଯେନ୍ତା କି 1ରୁ 8 ତକ୍ ଅଛେ। ଆରୁ ଆଗକେ ବି ଦେଖୁଛନ୍, ଆଉ ଦେଖି ପାରୁଥିବ ଯେନ୍ତା କି ଲୋକମାନେ ଆନା ଜାନା କରୁଛନ୍, କେତେ ଭିଡ଼ ଥିବା ତମେମାନେ ଭାବି ଦେଖିଥ। ଆଉ ଏନ୍ତା କିଛି ନଜାରା ଦେଖବାକେ ମିଲୁଛେ, କାଏଁ ଯେ କି ଲୋକମାନେ ବହୁତ ଆନା ଜାନା ହଉଛନ୍। ଆଉ ଦେଖି ପାରୁଥିବ ଗାଇସ୍, ମୁଇଁ ହେ ଜାଗାକେ ପହଞ୍ଚି ବି ଗନି ନା। ବୁଢ଼ା ରାଜା ଯାତ୍ରା ବୋଲି ଯେନ୍ଟା କହେସନ୍, ସେଟା ଗୁଟେ ଦେବତା ଗୁଟେକେ ପୂଜା କରାଯାଏସି। ଆଉ କୁକୁରା, ଚିମ୍ରା, ବକା, ମେଲଛ ଯେନ୍ଟା ବି ହେଟା ଦିଆଯାଏସି। ଆଉ ତମକେ ଦେଖାମି, ଆଗକେ ଚାଲ। ଆଉ ଯେନ୍ତା କି ତମେମାନେ ଦେଖି ପାରୁଥିବ, ନିଜରଟାକେ ନିଜେ ବୁକା ମେଲଛା ମାନକେ ଧରିକିନା ବସେଇଛନ୍, କାଏଁ ଯେ କି ଇ ପାଖେ ଦିଆଯିବା। ଆଉ ଯେ ଭିଡ଼ ହେଇଛେ ଯେ ନି କହନ, ଦେଖି ପାରୁଥିବ କେନ୍ତା। ଆଉ ଦେବତା ମାନେ ବି ତ ଦେଖୁଛ କି ନି, ଆଉ ଭିଡ଼ ବି ଦେଖୁଛ କି ନି କେତେ ହେଇଛେ ଯେ। ବହୁତ ଦୁରିଆ ଦୁରିଆନୁ ଆସନ୍ ଇ ପାଖେ ଲୋକମାନେ ବି, ଯେନ୍ଟା ମନ୍ନତ ମାନେ ଯେନ୍ଟା ମାଗିଥିସନ୍ ସେଟା ପୁରା ହେଲା ବେଲେ ମେଲଛା କୁକୁରା କି ଜାଣା ବି ହଉ ଦେସନ୍। ଆଉ ଲୋକମାନେ ବି ଫୁକେ ଫୁକା ବି ହେସନ୍ ଆଉ ମେଲଛା ମାରୁଛନ୍। ଦେଖ କେନ୍ତା ମରା ହେଇଛେ, ଥରେକେ ମାରି ଦେଇଛେ ଯେ ପୁରା ଅଲଗ୍। ଆଉ ଯିଏ ଯିଏ ବି ଇ ଜାଗାକେ ଯାଇଛନ୍ ସେମାନେ କମେଣ୍ଟରେ କହେବ କେନ୍ତା ଲାଗ୍ସି ଯେ ଇ ଜାଗାଟା। ଆଉ ଆମେ ମାନେ ଘର୍ ସାମ୍ନାକେ ବି ପଲେଇ ଆସ୍ଲୁ ନା, ବଟ୍ ତମକେ ମନକେ ଆସ୍ବାଟା ଦେଖି ନି ପାରି। ତ ଆଜିର୍ ଭିଡ଼ିଓଟା ଏତ୍କି। ଲାଇକ୍ କର, ଫଲୋ କର, ଠିକ୍ ଅଛେ।